ସମସ୍ତଙ୍କର ଫ୍ୟାମିଲିରେ ତ ବହୁତ ବଢ଼ିଆ ସେ ମନଉଥିବେ, ମୋର ଆଶା ଆଉ ଭରସା। ଆଉ ଚାଲୁନ୍, ଆମର୍ ଫ୍ୟାମିଲିରେ କେନ୍ତି କରି ନୂଆଖାଇ ମନଉଛୁଁ, ଦେଖାମି। ତ ଏଇଟା ସେ ପୂଜା କରବାର୍ ଲାଗି ଛନାପନା କରୁଛନ୍ କାଁ କାଣା ଏଇଟା। ମା ଆଉ ମୋର୍ ଭାଉଜଟେ, ବଡ଼ ଭାଉଜ ଯେନ୍ଟା। ଆଉ ଏଇଟା ବଡ଼ ମାଟେ ମାନେ ସେ ଖଲି ଟିପୁଛନ୍। ଆମରଟା ଆକ୍ଚୁଆଲିରେ ମହୁଲ ପତରର ଖଲି କହେସନ୍। ତ ଏଇଟା ଖଲି ଦନା ଟିପୁଛନ୍ ଆଉ ଇଆଡ଼େ ଭାଉଜ ଲେସୁନ୍ ମୁଚଲଉଛନ୍ ଯେନ୍ଟା କି। ଆଉ ଇଆଡ଼େ ଏଇଟା ରନ୍ଧା ବଢ଼ା ଷ୍ଟାର୍ଟ ହେଇଗଲାନ। ପୁଟଲ୍ କାଁ କାଣା, ତେଲ୍ ତୁଲା କାଁ କାଣା ରାନ୍ଧୁଛନ୍ ଭାଉଜ ଆଉ ବଡ଼ମା। ଆଉ ଇନ ଯେ ସମସ୍ତେ ଭାଉଜମାନଙ୍କ ସାଙ୍ଗେ ମିଶିକିନି ସବୁ ତୁନ୍ ଶାଗ୍ କଟାକୁଟି ଚାଲିଛେ। ବହୁତେ ତୁନ୍ ଶାଗ୍ ଥିଲା ୟାର୍, ମାନେ କାଟୁଥିଲୁନ ବହୁତ ଟାଇମ୍ ଯେ। ଆଉ ଏନେ ସବୁ ବଡ଼ମା ମାନେ ବସିକିନା ସେ ଖଲି ଦନା ଟିପି ଟିପି କଥା ହଉଛନ୍। ତ ଇଆଡ଼େ ଆମର୍ ରନ୍ଧା ବଢ଼ା ସବୁ ଚାଲିଛେ। ସବୁ ଚିପ୍ସ, ଭାଉଜ ମାନେ ସବୁ ଚିପ୍ସ ଛାନବାର୍ ଲାଗି ସମସ୍ତେ ରେଡି ଅଛନ୍। ଜଣେ କୋଦେଲ୍, ସିଆଡ଼େ ଗୁଟେ ପ୍ରୋସେସିଂରେ ଅଛନ୍। ଇଆଡ଼େ ପୁଟଲ। ପିଙ୍କି ଭାଉଜ, ଇଆଡ଼େ ଦେଖ ଟିକେ। ହେଲା ଯେ। ତ ଏଇଟା ପୁଟଲ କଷା, ମାନେ ପ୍ରିପେୟାର ଚାଲିଛେ, ରନ୍ଧା ଚାଲିଛେ। ଇଆଡ଼େ ହେଟା ମସଲା କଷା ହଉଛେ, ଆଉ ଇଆଡ଼େ ମାନେ ପୁଟଲ ଛନା ହେଲାଟା ରଖା ହେଇଛେ। ତ ଦେଖ। ଆଉ ଏଇଟା ଆମର୍ ଖାନା ରେଡି ହେଇସାରିଲାନ, ଚିପ୍ସ, ପୁଟଲ କଷା, ଆଉ ସିଆଡ଼େ ଅଛି ଡାଲ୍, ଭାତ, ଆଉ କାଣା ଅଛି ଏଇଟା, ଖିରି, ପନିର ତରକାରୀ।